ଗାଇସ୍, କେନ୍ତା ଅଛ ଆପଣମାନେ? ତ ଆଜି ଆମେ ଆସିଛୁଁ ପିକନିକ୍, ଯେନ୍ଟା କି ଆମର୍ ଫ୍ୟାମିଲି ମାନେ ଆସିଛୁଁ, ତିନ୍ ଘର୍ ଆସିଛୁଁ, ଆମର୍ ଘର୍, ବବଲୁ ଘର୍, ଇ ଘର୍, ତାପରେ ଆମର୍ ରୁକୁ ଘର୍, ସବୁ ଲୋକ୍ ଆସିଛୁଁ। ଆର୍ ମୁଇଁ ଏବେ କେତେ 1 ବାଜେ ଆସଲି, ଆଉ ଆସଲି କରି ଦେଖଲି ଯେ ସବୁ ଲୋକ୍ ଷ୍ଟାର୍ଟ କରିଦେଲେ ନା ପୁରା ସବୁ ଜୋର ସେ। ତ ଚାଲ, ମୁଇଁ ଦେଖଉଛେ ସବୁ ତମକେ। ଚାଲ। ଇ ପାଖେ ପିକନିକ୍ ଚାଲିଛେ, ଦେଖ, ଇ ପାଖେ ସବୁ ଲୋକ୍ ଅଛନ୍, ଯାର୍ କାମେ ତାମେ ସେ ବ୍ୟସ୍ତ ଅଛନ୍। ଆଉ ଇ ଟିଆ ମୁଡ଼ା ମାନେ ପୁରା ଡିଜାଇନ କରୁଛନ୍, ଦେଖ ତ। ଆଉ ଏଇଟା ନବୁଶ୍ରୀ, ତାକେ ଦେଖିଥିବ ଏକା। ଚାଲ, ସିଧା ଆସଲି ଆର୍ ଦେଖଲି, ଦେଖୁଛ ତ, ଇ ପାଖେ ମାଛକେ ଶୁଖେଇଛନ୍, ଶୁଖେଇ କରି ଛାନଲେ ଟିକେ ନେଇ ଲଟକ ହୁଏ ପୁରା ତେଲରେ। ଆଉ ଏଟା ମୁଇଁ ଭିଡ଼ିଓ ବନଉଛେ, ମୋର୍ ପଛ୍ ପଛ୍ ବୁଲି ବୁଲଛେ ଇପ୍ସି। ଆଉ ଦେଖି ପାରୁଥିବ, ଇଆଡ଼େ ସବୁ ସାମାନ ମାନେ ଅଛେ। ଆର୍ ଏଇ ପାଖେ ଆମର୍ ମାତାଶ୍ରୀ ପୁରୀ ଖାଇକରି ପାଣି ପିଉଛନ୍। ଆଉ ଇଆଡ଼େ ଆମ ବୁଢ଼ୀ ଭାଇ ଖାଉଛେ ତରକାରୀ, ପୁରୀକେ ସବୁ ସରେଇ ଦେଲା ନା। କେନ୍ତା ଲାଗୁଛେ ବୁଢ଼ୀ ଭାଇ? ହାଁ, ଭଲ୍ ଲାଗୁଛେ ତ? ତରକାରୀ ଟେଷ୍ଟ ଲାଗଲା କି ପୁରୀ ଟେଷ୍ଟ ଲାଗଲା? ଦୁଇଟା ଭଲ୍ ଲାଗଲା। ଦୁଇଟା ଭଲ୍ ଲାଗଲା ତ? ଦୁଇଟା ଭଲ୍ ଲାଗଲା। ତ ଏଇଟା ସବୁ ଲୋକ୍ ଆସିଛନ୍। ଇଏ ବି ତାର୍ ପୁରୀକେ ସରେଇ ଦେଇକରି ପୁରା ଖାଲି ତରକାରୀ ଖାଉଛେ। ଆର୍ ଆମର୍ କାଁ ବସନ୍ ଏଇଟା ପନିର ମିସ୍ତ୍ରୀ ଆଜ୍ଞା ଏଇଟା। ତ ଦେଖୁଛ, ଯେନ୍ତା ଭିଡ଼ିଓ ଷ୍ଟାର୍ଟ କଲେ ହେନ୍ତି ତାକର୍ ଶାଢ଼ୀ ମାନକେ ସଜେଇ ହଉଛନ୍। ଆଉ ଇଆଡ଼େ ପନିର ଛାଡ଼ି କରି ଇଆଡ଼େ ରଖି ଦେଇଛନ୍ ଜୋର ସେ। ଆଉ ଏଇଟା ପନିର ଚାଲିଛେ। ଆଉ ସିଆଡ଼େ ମାଛ ଛନା ଚାଲିଛେ, ଦେଖୁଛ ତ। ଏଡ଼େ ବଡ଼ କଢ଼େଇ ଥି ମାଛ ଛାନୁଛନ୍, ବାକି ତେଲ ହେତ୍କି ନାଇଁ ନା। ଏଟା ମାଛ ଚାଲିଛେ ଏତେ ଗୁଡ଼ା। ଏଟା ଇପ୍ସିର ମାଛ ଛାନୁଛନ୍, ତାର୍ ପାଗ ଦେଖିଲେ ତ ଭାଇ ଗାମଛା ଗୋଟେ ବାନ୍ଧି କରି। ଆର୍ ଇଆଡ଼େ ଦୁଇଟା ହେଲା ମୋବାଇଲ ପାଗଲ, କିଛି କାମ ଧାମ ନେଇ। ତ ଇଆଡ଼େ ଦୁଇଟା ଆସଲେ, କିଛି କାମ ଧାମ ନେଇ, ଖାଲି ମୋବାଇଲରେ ମାତିଛନ୍। ଏଟା ଗୋଟେ ଆର୍ ଏଟା ଗୋଟେ। କାଁ କାମ କଲ ତମର ଦୁଇ ଜଣ? ପୁରୀ ବନାଲୁ, ଅଟା ଚଟକି ବେଲଲୁ, ତାପରେ ହେଲା ପିଆଜ କାଟଲୁ, ଧନିଆ ପତର ବାଛି ଦେଲୁ। ହଁ। ଆର୍ ପୁରୀ ବି ଛାନବାର ଲାଗି କହୁଥିଲେ ଯେ କି ନାଇଁ ଛାନେ ଦେ। ଯେ ତମର କାମ ସବୁ ସରଲା ନା, ହେଥିଲାଗି ଆସିକରି ବସିଛ? ହଁ, ଖାଇବାର ଅଛି ଖାଲି। ହଁ, ଯେ କେନ୍ତା ଲାଗୁଛେ ତମେ ମାନେ ଆସଲ ଯେ? ବହୁତ ଭଲ। ବହୁତ ବଢ଼ିଆ ତ। ଆଜ୍ଞା। ଯେ ଖୁବ୍ କାମ କରାଲେ। ଖୁବ୍ କାମ କରାଲେ? ହଁ। ପିକନିକ୍ ଆସବ ଆର୍ କାମ ନାଇଁ କଲେ ଗୋଟେ ହେବା କେଁ? ଆମର ହାତ କଟି ଗଲା। କାହେ, କେନ୍ ପାଖେ ହାତ କଟିଛେ? କାହେ, କାହେ, କାହେ? ନାଇଁ, ନାଇଁ, ଏଇଟା ମିଛ୍ କଥା କହୁଛେ। ମିଛ୍ କଥା କହୁଛେ। ଠକ। ନାଇଁ, ମୋର୍ ହାତ କଟିଗଲା ବେଲେ ହେଟା ସେ ଛୁରୀ ବହୁତ ଧାରୁଆ ଥିଲା ନା। ଓ, ଧାର ଥିଲା, ହେଥିଲାଗି କଟିଗଲା। ଲାଷ୍ଟ କେ ଆସିକରି ଖାଇକରି ଆମକେ କହୁଛନ୍, ଦେଖ ପିଲାମାନେ, ଇ ଯେନ୍ ବ୍ଲଗ ବନାଉ। अरे, कहना क्या चाहते हो? ଇଆଡ଼େ ପଲେଇ ଆଇଛନ୍ ଆମର୍ ଗୁରୁ, ଯେନ୍ କି ଆସିକରି ବସିକରି କାହାର ସାଙ୍ଗେ କଥା ହଉଛନ୍, ଛାଡ଼ ତାର୍ କଥା। ଆଉ ଇଆଡ଼େ ହେଇଗଲା ନା ରେଡି ଭାତ, ଆଉ ଇଆଡ଼େ ବି ହେଇଯାଇଛେ ଅଣ୍ଡା। ଦେଖୁଛ, ଟ୍ରେ ପଡ଼ିଛେ ମାନେ ଅଣ୍ଡା ବି ହେଇଛେ ରେଡି। ଚାଲ, ମୁଇଁ ଦେଖଉଛେଁ 1 ମିନିଟ୍, ହଁ, 1 ମିନିଟ୍ ଦେଖଉଛେଁ। ଦେଖ ଅଣ୍ଡା, ଓ ମାଇ ଗଡ୍, ଜବରଦସ୍ତ ହେଇଛେ ଅଣ୍ଡା ୟାର। କେନ୍ତାରେ ଘିଚବୁ ଅଣ୍ଡା? ଅଣ୍ଡା କେନ୍ତାରେ ଘିଚବୁ? ଘିଚା ଘିଚମି ନା। ତ ଆମେ ଏବେ ପଲେଇ ଆସ୍ଲୁ। ଏବେ ଆମ୍ ନାନା ଏଟା ଟମାଟୋ କାଟୁଛନ୍, ଏଟା ଟମାଟୋ ଖଟା ହେବା, ଦେଖୁଛ ତ? ଟମାଟୋ ଖଟା ବି ହେବା। ଆମ୍ ନାନା କାଟୁଛନ୍ ଏଟା, ହେଟା ଦେଖୁଛେ ଇ। କାଁ କରୁଛୁ ରେ ଟୁନଟୁନୁ? ଯେ ସେ ଗୀତ ଗୋଟେ ହଉ। କେନ୍ଟା ଶୁନବ? ଯେନ୍ଟା ଏବେ କହୁଥିଲୁ ହେଟା। क्रिश का सुनेगा गाना? हाँ, हाँ, सुनेगा। क्रिश का? हाँ, हाँ, हाँ। ऋतिक रोशन वाला? हाँ, हाँ। दिल ना दिया। ଏ ବୁଆ। वाह, वाह। ତାପରେ ସାର୍। ତ ଚାଲିଛେ ଏଇଟା ପନିର କଷା ଚାଲିଛେ, ମାଲ ମସଲା। ହଁ, ଏକ ନମ୍ବର ବନାବ କେଁ? କାଁ ସେ? ସ୍ପେସିଆଲ ହେବା ହୋ। ବାସ୍। ଏକ ନମ୍ବର ନାଇଁ, ସ୍ପେଶାଲ ବନାବା। ସ୍ପେସିଆଲ ବନାବେ କେଁ? ପନିର ଖାଇବି ବୋଲେ ହାତକେ ଚାଟି ଦେବେ। ହଁ, ହଁ। କାଁ ବୋଲ? ନାଇଁ, ପନିର ଖାଇ ଖାଇ ବୋଲେ ହାତକେ। ହାତକେ ଚାଟି ଦେବେ। ବାহ। ହଁ, ହେଲା ଆର୍ ଏତ୍କିରେ ଆମେ ଖୁସି ନା ତାହେଲେ। ସେଟା ବି କାର୍ ଲାଗି ରନ୍ଧା ହେଇଛି ଜାଣୁଛ? ଆମର ଶାନ୍ତା ଲାଗି। ମୋର୍ ଲାଗି? ହଁ। ହଁ, ଯା ହଉ, ଧନ୍ୟବାଦ। ଆରେ ମାଛ୍ ତ ଖୁବ୍ ଟାଇମ୍ ଲାଗ୍ବା ଏନ୍ତା ଲାଗୁଛେ। ଇଆଡ଼େ ହେଇଗଲା ନା 3 ବାଜଲା ନା, 2 ବାଜସି ନା। ବାକି ମାଛ୍ ଛାନବାଟା ନାଇଁ ସରବାର୍ ତା। ଇ ପନିର ମୋର୍ ଶାନ୍ତା ଦିଅର ଲାଗି ବନା ହଉଛି। ହଁ, ଯା। ଆମେ ଇ ଗଛ୍ ସିତଲା ଆସିକରି ବସିଛୁଁ ଆମର୍ ଇପ୍ସି ଭାଞ୍ଜି ସାଙ୍ଗେ, ଆଉ ସବୁ ଲୋକ୍ ସିଆଡ଼େ ତାକର୍ କାମ୍ ଧାମ୍ ମାନେ କରୁଛନ୍। ସବକେ ସବୁ ଦେଖ, ଏତ୍କି ଲୋକ୍ ଆଇଛୁଁ ସବୁ, ଆର୍ ଅଛନ୍ ତ ଦୁଇ ତିନିଟା। ଆର୍ ସିଆଡ଼େ ଏଟା କାମ୍ ଚୋରନି ଠକ, ପୁରା ଠକରେ ଠୁକିଲ୍, ସୁଖେ ସୁଖେ ହାତ୍ କାଟି ଦେଇଛେ ବଲାର୍, ଠକି ଦେଲା। ଆଉ ସେ ଭେଣିଆ ତାର୍ ଗାଡ଼ି ପେଟ୍ରୋଲ ଚେକ୍ କରୁଛେ, କାଁ ଦୂରେଇ ଦୂରେଇ ତାର୍ ପେଟ୍ରୋଲ ବି ସବୁ ସରିଗଲା। ଆର୍ ଦେଖୁଛ, ଏ ପାଖେ ସବୁ ଲୋକ୍ ବସିକରି ରାନ୍ଧୁଛନ୍। ଆର୍ ସେ ଆଡ଼େ ଆମର୍ ଯେ କି ଚୁଟିର ମା, ପୁରା ସୁନ୍ଦରୀ ଭାଉଜ। ହାଏ ହାଏ କରଛନ୍। ଆର୍ ସେ କଡ଼େଇରେ ହେଟା ମାଛ୍ ରାନ୍ଧୁଛନ୍, ହେ ବଡ଼ କଡ଼େଇରେ। ଆର୍ ସବୁ ଲୋକ୍ ଏନ୍ତା ବସିଛନ୍। ଆର୍ ଇଟା ଆମ ବୁଢ଼ୀ ଭାଇ, ଯେ କି ଆମର୍ ସାଙ୍ଗେ ଫାର୍ଷ୍ଟ ଟାଇମ୍ ଆଇଛେ ପିକନିକ୍। ସବକର୍ ସିନିୟର ସିଟିଜେନ୍ ସେଟା, ଆଉ ସବକର୍ ଛୋଟିଆଟା ହେଲା ହେ ଦେ, ଦେଖ। ହେ ଦେ, ଦେ, ଚୁଟି। ହଁ, ହେଟା ମାମା ଆର୍ ଆମ ଦାଦା ଦୁଇ ଜଣ ବି ଆଇଛନ୍। ସବୁ ଲୋକ୍ ଆଇଛନ୍, ପୁରା ମଜା ଲାଗୁଛେ। ବସେ ଆମକେ ଏବେ ମିଲିଗଲା ମାଛର ମୁଢ଼ି, ଅଧା ଖାଇ ଦେଇ ସାରଲି ନା, ଅଧା ଅଛେ। ଆଉ ଏଇଟା ଆମର ଠକରି ଟୁକେଲ ଯେନକେ ମୁଇଁ ଠକରି ନାଇଁ ସେ, ମୁଇଁ ଠକରି ନାଇଁ ସେ ହେଲା। ହାତ କାଟି ହେଇଯାଇଛେ, ଠକି ପକାଲେ। ନାଇଁ, ନାଇଁ, ମୋର ହାତ ସତେ କଟି ଯାଇଛେ, ଚକୁ ଧାର ଥିଲା। ସତେ? ହଏ। ଯେ ପିକନିକ୍ ଆସଲେ ଯେ କେନ୍ତା ଲାଗଲା? ମସ୍ତ। ମସ୍ତ ଲାଗଲା। ବଢ଼ିଆ ଲାଗଲା। ଆର୍ ଆମେ ବସିକରି ମାଛ୍ ମୁଢ଼ି ଖାଉଛୁଁ। ଆର୍ ସିଆଡ଼େ ଆର୍ ଗୋଟେ ଠକରି ଟୁକେଲ ଅଛେ, ମୁଇଁ ତାକେ ଡାକୁଛେଁ। ତାକେ ବି ପଚରାମୁ, ପିକନିକ୍ ଆସଲେ ଯେ କେନ୍ତା ଲାଗଲା? ଭଲ୍ ଲାଗଲା ଯେ ମକେ ଖାଇବା ଏତ୍କି ନାଇଁ ଦେବାରି ମାନେ ଖାଇବା। ହଁ, ଧର ଏଇଟା ଖା ତନେ। ସବୁକେ ଖାଇଦେଲା। ଏଇଟା ଗୋଟେ ବି ରାକ୍ଷାସ ହେ, କୁଟକୁଟାର କୁଟସି। ଆରୁ ଯେନ୍ କି କ୍ୟାମେରାମ୍ୟାନ୍, ସେ ତ କ୍ରିସ୍ କା ଗାନା ସୁନେଗା, ସେ ଗୀତରେ ବନଉଥିଲା। ଆଉ ଦେଖିପାରୁଥିବ, କ୍ରିସ୍ କା ଗାନା ସୁନେଗା ବୋଲୁଥିଲା ଇଏ। ଆର୍ ସେ ଆଡ଼େ ସବୁକେ ସବୁ ବସିଛନ୍ ବେଲେ ରାନ୍ଧୁଛନ୍, ରୋଷେଇ ଚାଲିଛେ। ମାଛ୍ ସବୁ, ମାଛର ଏଇଟା ରୋଷେଇ ଚାଲିଛେ। ଦେଖିପାରୁଥିବ, କଡ଼େଇରେ ଏଇଟା ସବୁ ଲୋକ୍ ବସିଛନ୍, ସେଟା ମାନେ ସବୁ ମିସ୍ତ୍ରୀ ଏକ ନମ୍ବର ରାନ୍ଧୁଛନ୍। ରାନ୍ଧି ସାରନ୍, ତାପରେ ଜିମାର ଖାଏମା। ତ ଇଆଡ଼େ ବୋଇରର ବି ଜୋରସୋର ଚାଲିଛେ, ବୋଇର ବି କୁଟି ପକଉଛନ୍। ବୋଇର ଆସବା ପିକନିକ୍, ବୋଇର ନାଇଁ ଖାଇଲେ ହେବା କେଁ? ହାଁ? କାମ ନାଇଁ କରବା, ଏଇ ଠକରିଟା ଖାଲି ମୋବାଇଲ ଆକା ଦେଖୁଛେ। ମୋବାଇଲ ଆକା ଦେଖୁଛେ। ଝି ବହିନ ମାନେ କାମ ନାଇଁ କର। ଆମେ କାମ କରି ସରାଲୁ ନା। କାମ କରି ସରା। ଝି ବହିନ ମାନେ କାମ ନାଇଁ କରନ୍। ଝି ବହିନ ମାନେ ଉପରେ କାମ ନାଇଁ କରନ୍ କାମ। ଆମର ଘରେ ନାଇଁ କର, ବାକି ଘରେ କରୁଥିବେ। ତ ଏବେ ରୋଷେଇ କରି ସାରିଲେ ଯିମା ଆର୍ କୁଟ କୁଟା କରି ମାତ୍ର କଟା ଗୋଟେ ନାଇଁ ରଖୁନା, ସବୁ ଘିଚି ଦେମୁ ନା। ମାଛ କଟା। ସୁଟ, ସୁଟ ମାର ଦେ। ଆଉ ଇଆଡ଼େ ଚାଲିଛେ ମାଛ୍ ନାଇଁ ସରବାର୍ ତ ରୋଷେଇ। ଦେଖୁଛ ତ, ଗୋଟେ ମିସ୍ତ୍ରୀ ଦୁଇଟା, ଆଉ ୟାଙ୍କର ସାଙ୍ଗେ ତିନିଟା, ଆଉ ସେଟା ଗୋଟେ ଛାନଲା, ଚାରଟା ଲୋକ୍। ଖାଲି ମାଛ୍ ରାନ୍ଧବା ଲାଗି ଚାରଟା ଲୋକ୍। ଚିକେନ ହେଇଥିଲେ। ଆର୍ ଇଆଡ଼େ ଇମାନେ ବସିକରି ନାଟ କରୁଛନ୍ ପିଲେ। ସିରି ଭାଞ୍ଜି, କେନ୍ତା ଲାଗୁଛେ ଆସଲ ଯେ? ଇଆଡ଼େ ଦେଖ। ହଁ, ଇଆଡ଼େ ଦେଖିକରି କହ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ ତ? ହଁ, ହଁ। ଯେ ନେକେ କାଁ ବସନୁ, କାଁଟା ଖାଇବ? ମାଛ୍ ଖାଇବ କି ଅଣ୍ଡା? ଅଣ୍ଡା। ଅଣ୍ଡା? ଅଣ୍ଡା ଭଲ୍ ଲାଗ୍ସି କେ ତମକେ? ହଏ। ହଁ, ହଁ। ଆର୍ ଚୁଟି ତୁଇ ଯେ ରେ? ଏ ତାର୍ ତ କିଛି କଥା ନାଇଁ, ସେ ତ ଦେଖୁଛ। ବସିଦେଲେ ନା ଦେଖ, ଖାଇବା ଲାଗି ଏତ୍କି ଜଣ ବସିଛନ୍। ଆଉ ଇନ ଦିଆ ହଉଛେ ମାଛ୍, ସେଟା ନିଆ ହଉଛେ, ଆଉ ଇଟା ମାଛ୍ ପିସ୍ ଦେଖ, ଆଉ ସେନ ଝୋଲ୍ କାଢା ହଉଛେ। ଚାଲ, ସବୁ ଲୋକ୍ ରେଡି ହେଇଗଲା ନା ଖାଇବା ଲାଗି, ଦେଖୁଛ ତ? ହଁ, ଚାଲ। ଟିକେ ରୁହ, ଓକେ। ତ ଗାଇସ୍, ସବୁ ଲୋକେ ଭାତ ଦେଇଦେଲା, ଚାଲଲା ନା ତ ଖାନା, ଭୋକ୍ ବି ଲାଗୁଥିଲା ତ ହେଥିଲାଗି। ଦେଖୁଛ, ଟିକେ କେନ୍ତା ଦେଖୁଛୁ ମତେ। ଆଉ ଇଆଡ଼େ ସବୁ ଲୋକ୍ ଖାଉଛନ୍ ନା, ଦେଖ ତ ବହୁତ ବଢ଼ିଆ ଲାଗଲା, ଆସଲୁ ପିକନିକ୍ ସବୁ ଲୋକ୍। ଇଆଡ଼େ ମାଛ୍ ସବୁ ଇଟା କାଢ଼ା କୁଢ଼ି ଚାଲିଛେ। ଆଉ ସବୁ ଲୋକ୍ ଖାଉଛନ୍। ଚାଲ ଖାଇକେ କଥା ହମା, ଓକେ? ଆଉ ମୁଇଁ ବି ଖାଇବି ନା ଏବେ। ଗାଇସ୍, ସବୁ ଲୋକେ ଖାନା ଦେଇଦେଲା, ଖାଇଦେଲା ନା, ମୁଇଁ ବି ଖାଇବି ଏବେ। ଅଣ୍ଡା, ତାପରେ ଦିଆ ହେଇଛେ ଫିସ୍, ତାପରେ ଦେଖୁଛ ଝୋଲ, ଫିସ୍, ଅଣ୍ଡା ତରକାରୀ, ଇଆଡ଼େ କାପ୍ କାପ୍, ଆଉ ପନିର ବି ଅଛେ ସାଦା ଖାଇବା ଲାଗି। ହାଏ କରିଛେ। ମକେ ଖୁଆଇ ଦଉଛେ ହେଟା। ଦେଖୁଛ, ଏତ୍କି ଲୋକ୍ ସବୁ ବସିଛୁଁ, ଏତେ ଜଣ ଆଇଛନ୍ ସବକେ ସବୁ। ସେଟା ଆଶା। ଖାଉଛନ୍ ସବୁକେ ସବୁ ଆରାମସେ, ପୁରା ମିଶିକିନା ଖାଉଛୁଁ, ବହୁତ ମଜା ଲାଗୁଛେ। ଆଉ ଏବେ ମୁଇଁ ବି ଖାଉଛେଁ। ଖାଇକ ଦେଖାମା, ଓକେ? ତ ଗାଇଜ୍, ଆମେ ଏବେ ଖାଇ ସାରନୁ, ପୁରା ଟାଇଟ୍ ଟାଇଟ୍ କରି ମାରିଦେନୁ। ମାଛ୍ ହେଇଥିଲା, ଅଣ୍ଡା ହେଇଥିଲା, ପନିର ହେଇଥିଲା। ମଜା ଲାଗିଗଲା, ପେଟ୍ ପୁରା ଟାଇଟ୍ ହେଇଯାଇଛେ। କୁଟକୁଟାର ଖାଇଦେଲୁ, ଆର୍ ଏବେ ଆର୍ ଖାଉଛନ୍ ତ ସବୁ ଦୁଇ ଥାଲି ନ ଖାଇଲା, ଦୁଇ ଥାଲି। ଆର୍ ଇ ପାଞ୍ଚ ଥାଲି। ପାଞ୍ଚ ଥାଲି। ଚାଲ, ଆର୍ ଇଆଡ଼େ ଖାଉଛନ୍ ତ ଅଧା ଲୋକ୍, ଆମକେ ଯେନ୍ ବାଣ୍ଟୁଥିଲେ ଆର୍ ଦଉଥିଲେ, ସେମାନେ ଖାଉଛନ୍ ତ। ଚାଲ ଆଗକେ ଯାଅ। ଖାଇ ପାଖେ ସବୁ ଲୋକ୍ ଖାଉଛନ୍ ଏଟା। ଆମେ ଖାଇ ସାରଲା ପରେ ସବୁ ଲେଡ଼ିସ୍ ଖାଉଛନ୍ ଇ ପାଖେ। ହେ ପାଖେ ଆମ ବୁଢ଼ୀ ଭାଇ, ଆମ ମାମ, ଭାବି, ଆମ ନାନା, ଆମ ଦିଦି, ଭାବି, ଦିଦି ଖାଉଛନ୍। ଆଉ ସବୁ ଲୋକ୍ ଏଟା ବସିଛନ୍ ତ, ଖାଇ ସାରିକି ପୁରା ରେଷ୍ଟ। ଦେଖ ସେ ଆଡ଼େ। ଚାଲ ପାଖେ ଯୁ। ହଁ, କହ। ଇ ମାଛ୍ ଯେନ୍ତା ଛଣା ହେଇଛେ, ହଁ। ଖାଇଲେ ବେଲେ, ହଁ। ଛାଡ଼ି ବି ନି ହେବା। ହଁ। ଦେଖ। ଏ ବୁଆ। ସବ୍ କରି ଟିପୁଛେ ରସ୍। ପୁରା ଘିଚି ଦଉଛନ୍ ଦେଖୁଛ ତ ସବକେ ସବ୍। ହେଁ? କୁଟି ସାଁଟି ଦଉଛନ୍ ନା। ଆର୍ ଇ ଦୁଇ ଲୋକ୍ ଆମର୍ ସଙ୍ଗେ ବସିଥିଲେ ଯେ ଏବାର ବୋଧେ ବସିଛନ୍ ତା। ସରବାର ନାଇଁ ତା। ଆର୍ ଏଟା ସବୁ ଲୋକ୍ ଖାଇ ସାରି କରି ପୁରା ଶୋଇଛନ୍। କେନ୍ତା ଲାଗଲା? ଖାନା କେନ୍ତା ଲାଗଲା? ଭଲ୍। ବହୁତ ଭଲ୍। ବହୁତ ଭଲ୍ ଲାଗଲା ତ ଖାନା? ରାସା? ତ କେନ୍ତା ଲାଗଲା ଖାନା? ଭଲ୍ ଲାଗଲା, ହାଲତ ଖରାପ ହେଲା। ଝୁମ୍ ଲାଗି ଯାଉଛେ ୟାଙ୍କେ। ଆର୍ ଏଟା ତ ଆମର୍ କ୍ରିଶ କା ଗାନା ସୁନେଗା ବାବୁ ସିଆଡ଼େ ଦେଖୁଛ ତ। ତ ସବୁ ଲୋକର ହାଲତ ବି ଖରାପ ଖରାପ ଏନ୍ତେ ଲାଗିଗଲାନ, ପୁରା ଶୋ ଶୋ ଏନ୍ତେ ଲାଗୁଛେ ନା। ଆର୍ ଇଆଡ଼େ, ଆର୍ ଇଟାକେ ଦେଖୁଛ ତ, ପୁରା ତଲେ ଉନଲେ ଉନଲା ଦେଇଛନ୍ କଟପ୍ପାକେ। ଏଦେ ଇଏ। ଇଟା ଉନଲେ ଉନଲା ଦେଇଛେ। କଟକପା। ହଁ। ମାର ଲାଗୁଛେ। କାଁଟା? କଟକପା ମୋର। କଟକପା। କଟକପା କେଁ ଏଟା, ଏ ବୁଆ ହୋ। ମୟୂରଭଞ୍ଜ ମୋର ମାର ଲାଗବା। ଏ ବୁଆ। ହେଇଯାଉ, ତୋର ମୋର। ଏ ଦୁଇ ଲୋକ୍ ଖେଲୁଛନ୍ ଜୋର ସେ। ତ ଚାଲ, କେନ୍ତା ଲାଗଲା ତମକେ? ଭଲ୍ ଲାଗଲା। ଭଲ୍ ଲାଗଲା ତ? କେତେ ବରା ଠେସଲୁ? ହାଁ? ହେତ୍କି ବରା। ଆର୍ ତୁଇ? ମୁଇଁ ତ ଦୁଇ ତିନ୍ ଗିନା ଘିଚଲି ନା। କେନ୍ତା କରି ଘିଚଲୁ? ଆମର ପନିର ମଟର। ପନିର ଖାଇଛେ। ମୋର ପନିର ଖାଇ। ଚାଲ। ଗାଇଜ୍, ଆମେ ଖାଇ ଖୁଆ ସାରି କରି ଏବେ ଆମେ ଯିମୁ ନା, ଝୁମ୍ ଝୁମ୍ ଲାଗୁଛେ, ପୁରା ପେଟ୍ ଟାଇଟ୍ ହେଲା, ହାଲିଆ ଲାଗି ଯାଉଛେ ନା। ତ ଭିଡ଼ିଓକେ ପାଖେ ଏଣ୍ଡ କରିଦଉଛୁ ନା। ଯଦି ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ ଗୋଟେ, ସେୟାର ଗୋଟେ, କମେଣ୍ଟ ଗୋଟେ କରବାଟା ନାଇଁ ଭୁଲବେ। ଆର୍ ସବକେ ହ୍ୟାପି ନ୍ୟୁ ଇୟର କେଁ ରୁକୁ କହୁଛି। 2025। ଗୋ। 31 ତାରିଖ। ନାଇଁ, 1 ତାରିଖ ଏଟା। Happy new year. Happy new year. ଚାଲ, ବାଏ ବାଏ। 2026।